ସମସ୍ତ ଦର୍ଶକ ବନ୍ଧୁ ମାନକେ ଜୁହାର। ଆର୍ ଆଜିର ଭିଡିଓରେ କଥା ହେମା ପିଏମ୍ କିଷାନ ଯୋଜନାର 21 ନମ୍ବର କିସ୍ତି ବିଷୟରେ, ଯେନ୍ଟା କି ଆମେ ଦର୍ଶକ ବନ୍ଧୁ ଦେଖମା ବେଲେ ଅନ୍ୟ କିଛି ଦେଶ ମାନକେ ଓ ଅନ୍ୟ କିଛି ରାଜ୍ୟ ମାନକେ ଯେନ୍ଟା କି ପଇସା ପାଇ ସାରଲେନ ଓ ସେ ଭିତରେ ସରକାର ଯେନ୍ଟା କି ପଇସା ଯେନ୍ଟା କି ଆକାଉଣ୍ଟକେ ଟ୍ରାନ୍ସଫର ବି କରିଦେଇ ସାରଲେନ। ଓ ଆପଣମାନେ ବି ଜାଣିଥିବେ ନ୍ୟୁଜ୍ ମାଧ୍ୟମରେ, ଓ ନ୍ୟୁଜ୍ ମାଧ୍ୟମରେ ଆପଣମାନେ ଯଦି ଦେଖୁଛନ୍ ବେଲେ ଯେନ୍ଟା କି ଅନ୍ୟ ଦେଶ ମାନକେ ଦୀପାବଲି ଆଗରୁ ଯେନ୍ଟା କି ପଇସା ପାଇ ସାରିଛନ୍। ଆମେ ଯଦି କଥା ହେମା ଦର୍ଶକ ବନ୍ଧୁ ବୋଇଲେ ଆମେ ଯେନ୍ଟା କି 20 ନମ୍ବର କିସ୍ତି ଯେନ୍ଟା କି ପିଏମ୍ କିଷାନର ପାଇ ସାରିଛାଁ ଓ 21 ନମ୍ବର କିସ୍ତି ପାଇବାର୍ ଲାଗି ବହୁତ ଚାଷୀମାନେ ବି ଯେନ୍ଟା କି ଜଗିଛନ୍ ଯେ ଇ ଅପଡେଟଟା କେବେ ଆସବା ଓ ପିଏମ୍ କିଷାନ ଟଙ୍କା କେବେ ଆସବା। ସବୁ କିଛି ଆମେ ଯଦି ଦେଖମା ଦର୍ଶକ ବନ୍ଧୁ ବୋଇଲେ ଯେନ୍ଟା କି ଆମର ଗଭର୍ନମେଣ୍ଟ ତରଫରୁ କିଛି ବି ଅପଡେଟ୍ ନାଇଁ ଆସବାର୍ ତାଲ ଓ କିଛି ବି ସୂଚନା ବି ନାଇଁ ମିଲବାର୍ ତାଲ ଯେ ପିଏମ୍ କିଷାନ ଟଙ୍କା କେବେ ଆସବା ବୋଲିକରି। ଏବେ ଆମେ ଯଦି ଦେଖମା ଦର୍ଶକ ବନ୍ଧୁ ବୋଇଲେ ଆଜି ଯେନ୍ଟା କି 16 ଅକ୍ଟୋବର 2025 ଆମେ କଥା ହେମା ବୋଇଲେ ଆର୍ ଦୀପାବଲିକେ 5ରୁ 6 ଦିନ ଅଛେ ଓ 5-6 ଦିନ ଭିତରେ ଅପଡେଟ୍ କେବେ ଆସବା ଓ କେନ୍ତାରେ ପଇସା ମିଲବା, ଇ ହିସାବେ ଯଦି ଆଜି କଥା ହେମା। ଯଦି ଆମର ଚ୍ୟାନେଲକେ ଆପଣମାନେ ଯଦି ନୂଆ କରି ଆସିଛନ୍ ଦର୍ଶକ ବନ୍ଧୁ, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର ନାଇଁ ଭୁଲବେ। ସେ ଭିତରେ ଦେଖମା ବୋଇଲେ ବହୁତ ଚାଷୀମାନେ ଜଗିଛନ୍ ପିଏମ୍ କିଷାନ ଟଙ୍କା କେବେ ଆସବା ଓ କେନ୍ ହିସାବେ ମିଲବା। ଆପଣମାନେ ଯେନ୍ଟା କି ଆପଣଙ୍କର e-KYC ଅଛେ ବୋଇଲେ ଆପଣମାନେ ଅତି ଶୀଘ୍ର e-KYC କରିଦେବେ ଓ ବହୁତ ଚାଷୀମାନେ ହଇରାଣ ହଉଛନ୍ ଯେ ପିଏମ୍ କିଷାନ ଟଙ୍କା ଯେନ୍ଟା କି ଖାତାରେ ଯେନ୍ଟା କି ନାଇଁ ପାଇ ପାରବା। ସେ ଭିତରେ ଯଦି କଥା ହେମା ବୋଇଲେ ଆପଣମାନେ ଯେନ୍ ପୋଷ୍ଟାଲରେ ଆପଣମାନେ ଯାଇକରି ଆକାଉଣ୍ଟ ଖୋଲି ପାରବେ, ପୋଷ୍ଟାଲ ଖୋଲି ପାରବେ କିମ୍ବା ଏୟାରଟେଲ୍ ପେମେଣ୍ଟ ବ୍ୟାଙ୍କ ଯେନ୍ଟା ଖୋଲି ପାରବେ ଓ ଆପଣଙ୍କର ଡିବିଟି ଲିଙ୍କ ଥିବାର ଜରୁରୀ ଓ ଆପଣମାନେ ଧ୍ୟାନ ଦେବେ, e-KYC କରିନେବେ। ସେ ଭିତରେ ଦେଖମା ବୋଇଲେ ଦର୍ଶକ ବନ୍ଧୁ, ଦୀପାବଲି ଭିତରେ ଅନ୍ୟ ଦେଶ ମାନକେ ଯେନ୍ଟା କି ପଇସା ପାଇ ସାରିଛନ୍, 21 ନମ୍ବର କିସ୍ତି ଯେନ୍ଟା କି ଆମର ପିଏମ୍ କିଷାନର ଅନ୍ୟ ଦେଶ ମାନକେ ପାଇ ସାରିଛନ୍ ଓ ଆପଣମାନେ ବି ନ୍ୟୁଜ୍ ମାଧ୍ୟମରେ ଜାଣିଥିବେ କିମ୍ବା ଦେଖିଥିବେ, ଦୀପାବଲିର ଉପରେ ଏକା ଯେନ୍ଟା କି ପାଇ ସାରିଛନ୍। ଆମେ ଦେଖମା ବେଲେ ଯେନ୍ଟା କି ପଞ୍ଜାବ, ହିମାଚଳ ପ୍ରଦେଶ ଓ ଉତ୍ତରାଖଣ୍ଡ ଓ ଜାମ୍ମୁ କାଶ୍ମୀରରେ ଚାଷୀମାନକେ ଯେନ୍ଟା କି ପିଏମ୍ କିଷାନ ଯୋଜନାର 21 ନମ୍ବର କିସ୍ତି ପଇସା ପାଇ ସାରିଛନ୍। ସେ ଭିତରେ ଦେଖମା ବେଲେ ଦର୍ଶକ ବନ୍ଧୁ, ଆମର ଅନ୍ୟ କିଛି ଦେଶ ମାନଙ୍କର ଖବରରେ ଯେନ୍ଟା କି କିଛି ନାଇଁ ଆସବାର୍ ତାଲ, ଖବର କିଛି ନାଇଁ ଆସବାର୍ ତାଲ ଯେ ଆମର ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କିଛି ବି ଅପଡେଟ୍ ନାଇଁ ଦେବାର୍ ତାଲ ଯେ ଦୀପାବଲି ଉପଲକ୍ଷେ ଯେନ୍ଟା କି ପଇସା ପାଇ ପାରବେ ଚାଷୀମାନେ ବୋଲିକରି। ଇଟାକେ ଯେନ୍ଟା କି ଆମେ ଧ୍ୟାନ ଦେମା, ଯଦି ଦେଖମା ବେଲେ ଇନେ ଏବେ ଯେନ୍ଟା ଅପଡେଟ୍ ହେଇଛେ, ଆପଣମାନେ ଲାଇଭ୍ ମାଧ୍ୟମରେ ଯେନ୍ଟା କି ଜାଣିପାରବେ। डबल इंजन सरकार यूपी के किसानों को एक और खुशखबरी देने जा रही है। पीएम किसान सम्मान निधि योजना के 21वीं किस्ती दिवाली से पहले अक्टूबर में जारी करने के तैयारी की जा रही है। ଯେନ୍ଟା କି ଆପଣମାନେ ୟୁପିର ସରକାର ଦୀପାବଲି ଆଗରୁ ଯେନ୍ଟା କି ପଇସା ଦେବାର୍ ଲାଗି ଯେନ୍ଟା କି ଯାଉଛନ୍। ସେ ଭିତରେ ଆମେ ଯଦି ଦେଖମା ବେଲେ किसानों के लिए दिवाली का त्योहार, ଯେନ୍ଟା କି ଆପଣମାନକେ ଖୁସଖବରୀ ଦେବାର୍ ଲାଗି ଚାହୁଁଛନ୍ ଯେ ଚାଷୀମାନକେ ଯେନ୍ଟା କି ଦୀପାବଲି ଆଗରୁ ଦେବାକେ ଚାହୁଁଛନ୍। यूपी के कृषक को 2.25 करोड़ प्लस तोहफा जा रही है, ଯେନ୍ଟା କି ଆପଣମାନେ ୟୁପିର 2.25 କରୋଡ଼ ଲୋକକେ ଯେନ୍ଟା କି 2000 ଟଙ୍କା ସରକାର ଯେନ୍ଟା କି ଦେଇ ସାରିଲେନେ। ଓ ଆମ ଏଠାନେ ଯେନ୍ଟା କି ଓଡ଼ିଶାରେ ଦୀପାବଲିରେ ହିଁ ଯେନ୍ଟା କି 2000 ଟଙ୍କା ପିଏମ୍ କିଷାନ ଯୋଜନା ଆପଣମାନେ ପାଇବାକେ ଯାଉଛନ୍। ଯଦି ଇ ଭିଡିଓ ଭଲ ଲାଗୁଛେ, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାକେ ନାଇଁ ଭୁଲବେ। ନମସ୍କାର।